ଗୁଡ୍ ଇଭିନିଂ, ଜୟ ମା ସମଲେଇ, ବଡ଼ମାନଙ୍କୁ ମୋର ଜୁହାର, ସାନମାନଙ୍କୁ ମୋର ବହୁତ ସାରା ସ୍ନେହ। ମୁଇଁ ପ୍ରାଚୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗ୍ସ ବାଇ ପ୍ରାଚୀ। ଆଉ ଇହାଦେ ଟାଇମ୍ ହେଲାନ 6, ଆଉ ମୁଇଁ ଇହାଦେ ଭିଡିଓଟା ଷ୍ଟାର୍ଟ କଲି। ମୁଇଁ 4 ବଜେନୁ ଶୋଇକରି ଉଠି ପଡ଼ିଥିଲି ନ, ଆଉ ଟିକେ ବାହାର ଆଡ଼ୁ ବୁଲି ବୁଲା କରି ଆସଲି, ଆଉ ଭିଡିଓକେ ଇଟା କଣ୍ଟିନ୍ୟୁ କରୁଛେଁ। ଚାଲୁନ୍ ଫିର୍ ଇହାଦେ କାଣା କାଣା କର୍ମି ଯେ ଆପଣମାନଙ୍କୁ ମୁଇଁ ଦେଖାମି। ଚାଲୁନ୍ ଭିଡିଓକେ କଣ୍ଟିନ୍ୟୁ କରୁନ୍। ଇଟା ଦେଖୁନ୍, ମୁଇଁ ବେଲୁ ବେଲି ଇଟା ଚାହା ବସେଇଥିଲି, ଆଉ ଇଟା ନାମ ବସଲା। ନେକ୍ସଟ ଭିଡିଓରେ କହିଥିଲି, ନାମ ବସଲା ବେଲେ ଇଟା ମା ବେଲୁ ବେଲି ଯାଇଥିଲେ, ବେଲେ ପ୍ରସାଦ ଦେଇଥିଲେ ହେଟା। ଆଉ ମୁଢ଼ି ଭାଜମି, ମୁଢ଼ି ଭଜା ବନାମୁ ଇଟା। ବେଲେ ମା ଇଟା ଲେସୁନ୍ କାଟୁଛନ୍, ମୁଢ଼ି ଭଜା ବନାମୁ। ବେଲେ ମାକେ ଇଟା ଲେସୁନ୍ କଟେ ବୋଲିଥିଲି, ଆଉ ମୁଇଁ ଭିଡିଓ ସୁଟ୍ କରିଥିଲି। ଦେଖୁନ୍, ଚାହା ମୋର୍ ପୁରା ବଢ଼ିଆ ସେ ହେଇଗଲାନ। ଚାହାକେ ବାହାରକେ ନେମି ପିଇବାର୍ ଲାଗି, ଆଉ ତାପରେ ମୁଢ଼ି ଭଜା ରେଡି କରମି। ଦେଖୁନ୍, ମୁଇଁ ତେଲ୍ ଦେଇ ଦେଇଛେଁ, କଞ୍ଚା ମିର୍ଚା ଦେଇକରି ତାପରେ ଲେସୁନ୍ ଦେଇ ଦେଇଛେଁ, ଆଉ ମୁଢ଼ି ଭଜା ବନାମି। ବଢ଼ିଆ ଲାଗ୍ସି ମୁଢ଼ି ଭାଜଲେ ଲେସୁନ୍ ଦେଇକରି। ତାପରେ ତେଲ୍ରେ ହଲ୍ଦି ହୁଲ୍ଦା ଦେଇ ଦଉଛେଁ। ଆଉ ମୁଇଁ କେନ୍ତା କରି ମୁଢ଼ି ଭଜା ଭାଜସି ଟିକେ ଦେଖେଇ ଦେଇଛେଁ ଆପଣମାନଙ୍କୁ। ମୁଇଁ ତାର୍ ମାନେ ଏନ୍ତା ଲେସୁନ୍ ଦେଇକରି ଭାଜସି, ତାପରେ ବାଦାମ, ପିଆଜ୍, ପୁଜି ସବୁ ଦେଇକରି ଭାଜସି। ମୁଇଁ ଆଜକା ଏନ୍ତା କରି ଭାଜିଛେଁ ବେଲେ ଦେଖେଇ ଦେଇଛେଁ ଇଟା ଆପଣମାନଙ୍କୁ। ଆଉ ତାପରେ ଇନୁ ମୁଢ଼ି ଦେଇଦେମି। ଆଉ ଏନ୍ତା କରି ଭାଜଲେ କିନି ବହୁତ ବଢ଼ିଆ ଲାଗ୍ସି, ଲେସୁନ୍ ଦେଇକରି ଭାଜଲେ। ତାପରେ ମିକ୍ସଚର୍ ଦେଇଦେମି। ଆଉ ବଢ଼ିଆ ସେ ଟିକେ ଗୁଲାମି, ତାପରେ ଖେମା। ଆଉ ଇ ଭିଡିଓଟାକେ କିନି ମୁଇଁ ନେକ୍ସଟ ଡେ ତକ୍ ବି କଣ୍ଟିନ୍ୟୁ କରିଛେଁ। ବୁଧବାର ଦିନ ତକ୍ କଣ୍ଟିନ୍ୟୁ କରିଛେଁ। ମଙ୍ଗଳବାର ଦିନର ଭିଡିଓ ଏ, ବୁଧବାର ଦିନ ତକ୍ କଣ୍ଟିନ୍ୟୁ କରିଛେଁ। ଆଉ ଆଜକା ହଉଛେ ବୁଧବାର, ଆଉ ମୁଇଁ ବୁଧବାର ଦିନ ଏଇଟା ଭଏସ୍ ଓଭର କରୁଛେଁ। ଦେଖୁନ୍, ମୁଢ଼ି ପୁରା ଭଜା ବଢ଼ିଆ ସେ ରେଡି ହେଇଗଲା। ଆଉ ଏଇଟା ଟାଇମ୍ ହେଇଯାଇଥିଲାନ, ମୁଢ଼ି ମୁଢ଼ା ସବୁ ଖାଇକରି ଆମେ ଟାଇମ୍ ହେଇଯାଇଥିଲାନ 7:30। ଆଉ ମୁଇଁ ଆଜକା କରବାର୍ ଥିଲା ଚକେଲ୍, ବେଲେ ଚକେଲ୍ରେ ମୁଇଁ ବନ୍ଧାକୁବି କୁବା ସବୁ ଦେଇକରି ବନାମି ଭାବଲି। ଆଉ ଏଇଟା ବସିକରି କାଟୁଛେଁ ମୁଇଁ ବନ୍ଧାକୁବି, ଚଟନି ପତର୍, କଞ୍ଚା ମିର୍ଚା ଦେଇକରି ବନାମି। ବନ୍ଧାକୁବି ଇଟା ମୁଇଁ କାଟୁଛେଁ। ଆଉ ମା ଯାଇଥିଲେ ମଣ୍ଡଳୀକେ ନାମ ଧରି। ଆଉ ଇଟା ମତେ ବାବୁ ଭିଡିଓ ସୁଟ୍ କରିଦଉଛେ। ଇଟା ଦେଖୁନ୍, ମୁଇଁ ବନ୍ଧାକୁବିକେ କୁରକୁଟି କରି କାଟୁଛେଁ। ଆଉ ପୁରା ସାନ୍ ସାନ୍ ପିସ୍ କରି କାଟିବେ, ପୁରା ଚୁନା ଚୁନା କରି, ନାଇଁ ହେଲେ ନାଇଁ ହୁଏ ଭଲ୍। ଆଉ ଇଟା ଚଟନି ପତର୍, କଞ୍ଚା ମିର୍ଚା, ବନ୍ଧାକୁବି ସବୁ ଦେଇକରି, ନୁନ୍, ସୁଢ଼ା ଟିକେ ଦେଇକରି ବଢ଼ିଆ ସେ ଗୁଲି ଦେଇଛେଁ। ତାପରେ ତାୱାରେ ତେଲ୍ ଟିକେ ଟିକେ ଦେମି ଆଉ ଚକେଲ୍ କରିନେମି। ଦେଖୁନ୍, ଏନ୍ତା କରି ଚକେଲ୍ ଇଟା ମୁଇଁ କର୍ମି। ଆଉ ଚକେଲ୍ ଚୁକଲା ସବୁ କରୁନ୍ କରୁନ୍ କିନି ମତେ ଟାଇମ୍ ଇଟା କାଟୁନ୍ କାଟୁନ୍ 8:10, 8:15 ହେଇଯାଇଥିଲାନ। ତାପରେ ଫେର୍ ଟିକେ ମୁଇଁ ଗରମ୍ ଲାଗଲା ବେଲେ ଟିକେ ଚଲାଚୁଲି କଲି ବାହାର୍ ଆଡ଼େ। ତାପରେ ଫେର୍ ଆସ୍ଲି ଆଉ ଏନ୍ତା 8:30 ବଜେ ଆଡ଼କେ କରବା ଷ୍ଟାର୍ଟ କଲି। ଜଣକ ଚାର୍ ଚାର୍ ପଟ୍, ପାଞ୍ଚ ପାଞ୍ଚ ପଟ୍ କରିଥିଲି, ଜହନା କରିଥେନ। ବାକି ବହୁତ ହି ଗରମ ଲାଗୁଥିଲା। ଆଉ ଇହାଦେ ଇଟା ମୁଇଁ ଭଏସ୍ ଓଭର କରୁଛେଁ ଦୁଇପହର ଟାଇମେ, ବୁଧବାର ଦିନ। ଆଉ ନାମର କିଛି ଭଏସ୍ ଶୁଭୁଥିବା ବି ଆପଣମାନଙ୍କୁ ବ୍ୟାକଗ୍ରାଉଣ୍ଡରେ, ନାମ ବସିଛେ ଯେହେତୁ 24 ପହରି ନାମ ବସିଛେ। ଆଉ ଇ ଭିଡିଓକେ ଆଗକେ କଣ୍ଟିନ୍ୟୁ କରୁନ୍, ବହୁତ ଇଣ୍ଟରେଷ୍ଟିଂ ଜିନିଷ ମାନେ ଦେଖବାର୍ ଲାଗି ପାଇବେ। ଦେଖୁନ୍, ତାପରେ ମୁଇଁ ଏନ୍ତା କରି ଚକେଲିଟା କରିତେଲ୍ ଯାଉଛେଁ। କେତେ ବଢ଼ିଆ ଦିଶୁଛେ ଦେଖୁନ୍, ଏନ୍ତା ଗ୍ରୀନ୍ ଗ୍ରୀନ୍ ଟିକେ ଦିଶୁଥିଲା କିନି, ଭେଜିଟେବୁଲ୍ ଟିକେ ପଡ଼ିଥିଲା, ବଢ଼ିଆ ଭିଟାମିନ୍ ମିଲସି, ବହୁତ ବଢ଼ିଆ ଟେଷ୍ଟି ବି ଲାଗ୍ସି। ଏନ୍ତା କରି ବନେଇ ଦେଖୁନ୍। ବାକି କିନି ମୁଇଁ ଗୁଟେ ହାତେ ସୁଟ୍ କରିଥିଲି ଆଉ ଗୁଟେ ହାତେ ବନଉଥିଲି ବୋଲି କିନି ଟିକେ ପତଲା ପତଲା ନାଇଁ ହଉଥି, ମୁଟା ମୁଟା ହେଇଯାଉଥିଲା, ଭଲସେ କରି ନା ପାରୁଥି। ଆଉ ଏଇଟା ତାପରେ ଦେଖୁନ୍, ନିନି ଇଟା ଲାଷ୍ଟ ଚକେଲ୍ ବନଉଥିଲି ବେଲେ ଏଇଟା ଟିକେ ଭିଡିଓ ସୁଟ୍ କରିଦେଇଛେ। ବାକି ସବୁ ଚକେଲ୍ ଚୁକଲା ବି ଇଟା ବନେଇ ସାରିଥିଲିନ। ଆଉ ମୋର୍ ହାଲତ ଦେଖୁନ୍, ମୁଇଁ କେନ୍ତା ଦିଶିଲିନ ଯେ, ପୁରା ଗରମ ନ କିନି ମୁଇଁ ରନ୍ଧା ଘରେ କିନି ଖରା ମାସେ ପୁରା ଲାଲ୍ ହେଇଯାଏସି, ପୁରା ପାପଡ଼। ଆଉ ତାପରେ ଏଇଟା ଯେନ୍ ବେଟର ଗୁଲିଥିଲି ଯେନ୍ ଡାଲିଆରେ, ସେ ଡାଲିଆରେ ପାଏନ୍ ଟିକେ ଦେଇକି ରଖିଦେଲି। କଷା କିନା ପୁରା ଚାହା ଜଲଖିଆ ଖେଲାଟା ସବୁ ପଡ଼ିଛେ। ଆଉ ଏଇଟା ଟମାଟର ଚଟନି ବନେଇଛୁ, ନି ପିସେଇଛେ। ମତେ ଗ୍ରାଇଣ୍ଡର ଟିକେ ଡର୍ ଲାଗ୍ସି ସାଙ୍ଗମାନେ, ମତେ ଗ୍ରାଇଣ୍ଡର ବହୁତ ଡର୍ ଲାଗ୍ସି। ବେଲେ ମୁଇଁ ଗ୍ରାଇଣ୍ଡରରେ କିଛି ପିସା ପୁସି ନାଇଁ କରେ। ଯେତ୍କି ବି ମସଲା ଫସଲା, ତାପରେ ଚଟନି ଫଟନି ସବୁ ପିସା ହେସି, ସବୁ ନିନି ଏକା ପିସାସି। ଆଉ ଏଇଟା ଦେଖୁନ୍, ଲାଷ୍ଟ ଚକେଲ୍ ମୋର୍ ହେଇଗଲା। ସମକର ଲାଗି ଚକେଲ୍ ଫକେଲ୍ ସବୁ ରେଡି କରିଦେଲି। ଆଉ ତାପରେ ବଢ଼ା ବୁଢ଼ୀର ଭିଡିଓ ନା ସୁଟ୍ କରିନ, ଏଇଟା ଡାଇରେକ୍ଟ ମୁଇଁ ଖାଉଛେଁ, ଟିକେ ଭିଡିଓ ସୁଟ୍ କରିନେଛେଁ। ଆସୁନ୍ ସମସ୍ତେ ଖେମା ଚକେଲ୍ ଆଉ ଚଟନି, ଟମାଟର ଚଟନି ବନେଇଛୁଁ। ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ମୁଇଁ ଇଟା ସକାଲୁ ଉଠିକରି, ବ୍ରଶ୍ ପତର୍ କରିକରି ଘରର୍ ଅଧା କାମ୍ ସାରିନେଲିନ। ଆଉ ଆଜି ମୁଇଁ ଟିଫିନରେ ବନେଇଛେଁ ପିଠା ଆଉ ଚଟନି। ଚାଲୁନ୍ ଫେର୍ ଦେଖାମି ଆପଣମାନଙ୍କୁ। ଆଉ ଏଇଟା କିନି ମୁଇଁ କାଲିର ଇଭିନିଂର ବ୍ଲଗ୍କେ ଆଜ୍ ତକ୍ କଣ୍ଟିନ୍ୟୁ କରିନେଇଛେଁ। କାଣା କାଣା ହଉଛେ ମୁଇଁ ଟିକେ ଟିକେ ଦେଖଉଛେଁ, ଚାଲୁନ୍ ଆପଣମାନଙ୍କୁ। ଆଉ ମୁଇଁ ଆଜକା କିନି ଟିଫିନରେ ପିଠା ଆଉ ଚଟନି ବନେଇଛେଁ, ଦେଖଉଛେଁ ମୁଇଁ, ଚାଲୁନ୍। ପିଠା ଗ୍ୟାସ୍ରେ ବସେଇଛେଁ ଆଉ ଇଣ୍ଡକ୍ସନରେ ଭାତ୍ ବସେଇଛେଁ। ଦେଖୁନ୍, ଭାତ୍ ମୋର୍ ହେଇ ଆସ୍ଲାନ। ପିଠା ଦେଖଉଛେଁ ମୁଇଁ। ଦେଖୁନ୍, ଇଟା ମୁଇଁ ପିଠା ବନେଇଛେଁ। ଆଉ ମୁଇଁ କିନି ସାମ୍ପୁ ନେଇଥିଲି ମୁଡ୍ ଛଡ଼ାବାର୍ ଲାଗି। ମଣ୍ଡଳୀକେ ଟିକେ ଯିମି ଭାବୁଛେଁ, ବେଲେ ହେଥିର୍ ଲାଗି ମୁଡ୍ ଟିକେ ଛଡ଼େଇକରି ଯିମି ଭାବଲି। ବେଲେ ସାମ୍ପୁ ନେଇଥିଲି, ନିନି ପିଠାଟା ବସେଇଥିଲା, ଆଉ ଇଟା ନିନି ଚଟନି ଚଟନା ଫେର୍ ପିସେଇଛେ। ଆଉ ଆମେ ଦୁଇ ଭଉଣୀ ଖାଏମୁ ପିଠା ଆଉ ଚଟନି ଆଉ ଚାହା। ଆଉ ବାବୁ ଆଉ ମା କିନି ଖାଇକରି, ମା ଯାଇଥିଲେ ଡ୍ୟୁଟି, ମର୍ଣ୍ଣିଂ କ୍ଲାସ୍ ହଉଛେ, ନେକ୍ସଟ ଭିଡିଓରେ କହିଥିଲି। ଆଉ ବାବୁ ଯାଇଛେ ସ୍କୁଲ, ବାବୁ 1:30 ବଜେ ଖାଇ ଆସି ଡାଇରେକ୍ଟ। ଆଉ ଇଟା ମୁଇଁ ଆଉ ନିନି ଚଟନି ଆଉ ପିଠା ଆଉ ଚାହା ଖାଏମୁ। ଦେଖୁନ୍, ମୋର୍ ଚାହା ଇଟା ବାଢ଼ି ଦେଉଛେଁ ଆମେ ପିଇବାର୍ ଲାଗି। ଆଉ କିନି ପିଠା କିନି ମତେ ଚାହା ନୁ ଖାଇବାର୍ ଲାଗି ବି ବହୁତ ବଢ଼ିଆ ଲାଗ୍ସି, ସଜନା ଖାଇବାର୍ ଲାଗି ବି ବହୁତ ବଢ଼ିଆ ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ଆଉ ଇଟା ମୁଇଁ ମଣ୍ଡଳୀ ଆଡ଼କେ ଯାଉଛେଁ, ନାମ ମଣ୍ଡଳୀ ନିକେ। ଚାଲୁନ୍ ଫିର୍ ଦେଖମା ଆମର୍ ଗାଁ ନାମ ମଣ୍ଡଳୀ, 24 ପହରି ନାମ ଯଜ୍ଞ କାଣା କାଣା ହଉଛେ ଦେଖଉଛେଁ ମୁଇଁ ଆପଣମାନଙ୍କୁ। ଦେଖୁନ୍ ଆପଣମାନେ, ଭିଡିଓକେ କଣ୍ଟିନ୍ୟୁ କରୁନ୍। ଯେନ୍ମାନେ ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍ରେ କ୍ଲିକ୍ କରି ଅଲ୍ କରୁନ୍, ସାଙ୍ଗସାଥି ମାନଙ୍କର ସାଙ୍ଗେ ଭିଡିଓକେ ସେୟାର କରୁନ୍, ଭିଡିଓକେ ଲାଇକ୍ ଗୁଟେ କରୁନ୍, ଭିଡିଓ କେନ୍ତା ଲାଗଲା ଯେ କମେଣ୍ଟ କରିକରି ବତଉନ୍।